ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଇନ୍ଦ୍ରା ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସମ୍ବଲପୁର ବ୍ଲଗର ଇନ୍ଦ୍ରାଣୀକେ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ବଢ଼ିଆ ଥିବେ, ଖୁସ୍ ଥିବେ, ସ୍ୱସ୍ଥ ଥିବେ। ଆଉ ଆଜି ହଉଛି ଅଁଳା ନବମୀ। ଅଁଳା ନବମୀର ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା ଆଉ ଶୁଭକାମନା। ମୁଇଁ ତ ଅଁଳା ଗଛ ପୂଜା କରିକି ପଲେଇ ଆସିଲିନ, ସେ ଭିଡ଼ିଓ ନି କରି ଆଉ ସବକର୍ ସାମନାନେ ଏନ୍ତା ଭିଡ଼ିଓ ବି ନି ହୁଏ। ତ କଲିନ, ଆଉ ଫେର୍ ଏଖେନ୍ ଘରେ ପୂଜା କରବି, ଆଉ ପୂଜା କରି ସାରିଲେ ଫେର୍ କାଣା କାଣା ରାନ୍ଧବି ସେଟା ଆପଣଙ୍କୁ ସେୟାର କରବି। ତ ଭିଡ଼ିଓ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ସ୍କିପ୍ ନି କରିକି ଫୁଲ୍ ୱାଚ୍ କରୁନ୍, ତ ଜାନିପାରବେ ଆଜ୍ ଅଁଳା ନବମୀର ସ୍ପେଶାଲ୍ କାଣା କାଣା ହଉଛେ। ଆଉ କାଣା କହେମି, ବିନା ପିଆଜ ଲସୁନ୍ ଥି ଆଜ୍ ବହୁତ ଟେଷ୍ଟି ଖାନା ବନବା। ତ ଫେର୍ ଚାଲୁନ୍ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ମୋର୍ ପୂଜା ପାଠ ସରଲା, ଆଉ କାଣା କାଣା ରାନ୍ଧବି ବୋଲି ମୁଇଁ ଭାବୁଥିଲି, କିନ୍ତୁ ତାର୍ ବାପା ଫେର୍ ଇଟା ନେଇକିରି ପଲେଇ ଆସିଲେ ମୁନଗା ଫୁଲ୍ ଆଉ ମୁନଗା ଶାଗ୍। ଆଉ ଇଟା ତ ସବୁବେଲେ ନି ମିଲେ, ଆଉ ଇ ସିଜନ୍ ଥି ତ ଭାଜି ଶାଗ୍ କି ଯାଏଁ ଶାଗ୍ ପାଇପାରବ, କିନ୍ତୁ ଇ ମୁନଗା ଶାଗ୍ ଟିକେ ଆମର୍ ଇନେ ମିଲବାରଟା କଷ୍ଟ ଏ, ସେଥିର୍ ଲାଗି ଇଟା ଆନିଛନ୍। ତ ଆଜ୍ ଇଟାକେ ରାନ୍ଧବି ବିନା ପିଆଜ ଲସୁନ୍ ଥି। ତ ଫ୍ରେଣ୍ଡସ୍, ଦେଖୁନ୍, ଆଉ ମୁଇଁ ଇନେ ସବୁ ବାହାର କଲିନ ଚତରାବାର୍ ଲାଗି, ଆଉ ଅଧା ତିଆ ଚତରେଇ ଦେଲିନ। ଆଉ ରାଖୀ ଏଖେନ୍ ଆସ୍ଲା, ଆଉ ଇଟା ଖାଉଛେ ଚକେଲ୍ ଆଉ ଚଟନି। ଆଉ ସମସ୍ତେ ନି ଗାଧବାର୍ କହୁନ୍, ଥଣ୍ଡା ଥି ଛୁଆମାନକେ ଗାଧବାର୍ ଲାଗି ମନା କଲି, ତ ନି ଗାଧବାର୍, ମୁଇଁ ଏକ୍ଲା ଗାଧୁଛେଁ, ମୋର୍ ଦେହ ଭଲ୍ ନିନ। ତ କାଁ କର୍ମା, ହେଲେ ବି ତ ବର୍ଷକ ଥରେ ଯେନ୍ତା ହେଲେ ଗାଧବାର୍କେ ପଡ଼ବା ନା। ଆଉ କେତେ ଦିନୁ ଟାକିଥିବ ଅଁଲା ନମି କେଭେ ଆସ୍ବା ବୋଲିକିରି, ଆଉ ଆସ୍ଲା ବେଲେ ଆଉ ଜର୍ ଦୁଃଖକେ ଦେଖୁଛେ, ଗାଧଲେ ଭଲ୍ ଲାଗ୍ସି ଆଉ ମନ୍ଟା ବି ମାନେ ପରିଛା ଲାଗ୍ସି। ତ ଫ୍ରେଣ୍ଡସ୍, ଇଟା ମୁଇଁ ଏଖେନ୍ ଚତରେଇ ଦଉଛେଁ। ପୂଜା ପାଠ ମୋର୍ ସରିଗଲାନ। ଅଁଲା ଗଛେ ପୂଜା କରିଦେଲି, ତୁଲସୀ ଗଛେ ପୂଜା କରିକିରି ଇଟା ଘରେ ବି ପୂଜା କରି ସାରିଦେଲିନ। ଆଉ ଏଖେନ୍ ଇଟା ଇ ଛୁଆମାନେ ବି ନାସ୍ତା ପତର୍ ଖାଇ ସାରିଦେଲେ, ତାର୍ ବାପା ବି ଖାଇକିରି ଡ୍ୟୁଟି ଗଲେନ। ଆଉ ଇଟା ଆନି ଦେଇଛନ୍ ମୁନଗା ଫୁଲ୍, ତ ମୁଇଁ ଏଖେନ୍ ଇଟାକେ ସଫାସଫି କରିକିରି ଫିର୍ ରାନ୍ଧବି। ତ ଏଥି ବଢ଼ିଆ ବଢ଼ିଆ ଶାଗ୍ ମାନେ ବି ଥିଲା, ତ ଶାଗ୍ ବି ଅଲଗା କରମି ଆଉ ଫୁଲ୍କେ ଅଲଗା କରବି। ଆଉ ଫୁଲ୍ ତ ମୋର୍ ଫେଭରେଟ୍ ଏ, ଆଉ ତାର୍ ବାପାର୍ ବି ବହୁତ ଫେଭରେଟ୍ ଏ। ତ କେନ୍ତା କରି ମୁଇଁ ସଫା କରୁଛେଁ, ଆପଣମାନେ ଦେଖୁନ୍। ଇଟା ମୁନଗା ଫୁଲ୍ ଦେଖୁନ୍, ମୁନଗା ଫୁଲ୍ର ଖାଲି ଫୁଲ୍ କଢ଼ ଗୁରାକେ ଅଲଗା କରିଦେବି, ଆଉ ତାର୍ ଢେଟାରାକେ ବି ଅଲଗା କରିଦେବି। ଢେଟାରା ଦେଲେ ଭଲ୍ ନି ଲାଗେ, ତ ସେଥିର୍ ଲାଗି ଖାଲି ଫୁଲ୍ ଆଉ କଢ଼କେ ଦେବି, ଆଉ ଶାଗ୍କେ ଫିର୍ ଅଲଗା ଭାଜବି। ତ ଦେଖୁନ୍ କେତେ ସୁନ୍ଦର ଫ୍ରେଶ୍ ଫ୍ରେଶ୍ ରାନ୍ଧବ ବେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଆମର୍ ଇନେ ନି ମିଲବାର୍ ବେଲେ ବାସିଟା ବି ମୁଇଁ କେବେ କେବେ ରାନ୍ଧି ଦେସି, କିନ୍ତୁ ଆଜ୍ ଇଟା ପୁରା ଫ୍ରେଶ୍ ଫ୍ରେଶ୍ ହେଇଛେ। ତ ଫିର୍ ରନ୍ଧା ଘରକେ ପଲେଇ ଆସିଲିନ, ଆଉ ଇଟା କଢ଼େଇ ବସେଇଦେଲିନ, ଆଉ ଚାହା ବି ଥିଲା, ତ ଚାହାଟା ଟିକେ ଗରମ କରି ପିଇଦେସି ବୋଇଲି, କାଏଁଯେ ଫିର୍ ଖରାପ୍ ହେଇଯିବା। ତ ସେଥିର୍ଲାଗି ମୁଇଁ ଟିକେ ଇଟା ପିଉଛେଁ, ଆଉ ରିୟାକେ ଟିକେ ଦେବି, ଆଉ ରିୟାକେ ଥଣ୍ଡା ଥଣ୍ଡା ବି ହେଇଛେ, ମତେ ବି ଥଣ୍ଡା ଥଣ୍ଡା ହେଇଛେ, ତ ଆଉ ଥଣ୍ଡା ଲାଗଲାନ ବୋଲେ ଗୁରସ୍ ଚା ବହୁତ ବଢ଼ିଆ ଲାଗ୍ବା। ତ ଇଟା ରିୟା ଲାଗି ବି ଟିକେ ଦେଇ ଦଉଛେଁ, ଆଉ ରିୟାକେ କପ୍ ଥି ଦେବି, ମୁଇଁ ଗିନା ଥି ପିଇବି। ଆଉ ଗିନା ଥି ଚାହା ପିଇଲେ ବହୁତ ଭଲ୍ ଲାଗ୍ସି। ତ ଫେର୍ ଇଟା ମୁଇଁ ବଢ଼େଇ ଦଉଛେଁ, ଆଉ ଇନେ ଗୁଟେ ଥି ତେଲ୍ ବସେଇ ଦେଇଛେଁ, ଆଉ ଗୁଟେ ଥି ପାଏନ୍। ତ ଫ୍ରେଣ୍ଡସ୍, ଦେଖୁନ୍, ଟିକେ ଜିରା ଦେଲି, ଆଉ ତାରପରେ ମିର୍ଚା ଦେଇକିରି ଏଖେନ୍ ମିକ୍ସ ପନିପରିବା ସବୁ କାଟିକି ରଖିଛେଁ, ଇଟାକେ ରାନ୍ଧବି। ଆଉ ଏମିତି ଅଁଲା ନବମୀ ତ ଏଖେନ୍ ପିଆଜ ଲସୁନ୍ ବନ୍ଦ ଏ, ବେଲେ ମୁଇଁ ଏନ୍ତେ ରାନ୍ଧବି। ସବୁ ମିକ୍ସ କରିଦେଇଛେଁ ପନିପରିବାକେ ଆଉ ରାନ୍ଧବି। ଇଟା ସମସ୍ତଙ୍କର ଫେଭରାଇଟ୍ ଏ। ଆଉ ଇଟା ଭାତ୍ ଥି ଖାଇଲେ ବି ଭଲ୍ ଲାଗ୍ସି, ଆଉ ରୁଟି ଥି ଖାଇଲେ ବି ଭଲ୍ ଲାଗ୍ସି। ତ ସେଥିର୍ ଲାଗି ଆଉ ଗୁଟେ ହାତେ ମୋବାଇଲ୍ ଧରିଛେଁ, ଆଉ ଗୁଟେ ହାତେ ରାନ୍ଧୁଛେଁ, ତ ପୁରା କଢ଼େଇ କରୁଛେ ଡାନ୍ସ। ଆଉ ଇଆଡ଼େ ମୁନଗା ଫୁଲ୍ ବି ବସେଇ ଦେଇଛେଁ। ତ ଏଖେନ୍ ଟମାଟର ଗୁଟେ ଗ୍ରାଇଣ୍ଡିଙ୍ଗ କରବି, ଆଉ ଅଦା ଟିକେ, ମିର୍ଚା ଟିକେ ଦେଇକିରି ବାଟିଦେବି। ଆଉ ଏଥି ଆଉ କାଣା ଦେବ, ମାନେ ମସଲା କହୁନ୍, ତ ସେଥିର୍ଲାଗି ସାଧା ସାଧା ଟିକେ ମସଲା ବାଟି ଦେଇଛେଁ। ଆଉ ଇଆଡ଼େ ମିର୍ଚା ଗୁଟେ ଦେଇକିରି ସେ ମସଲାକେ ଭଲକିରି କଷିଦେବି। କଷିଦେବି ବେଲେ କାଣା ଟମାଟରର କଞ୍ଚା ବାସ୍ନା ପଲେଇ ଯିବା। ଆଉ ତାର୍ପରେ ସେଥିକେ ଯାହା ଯାହା ମସଲା ଦେବାର କଥା ଦେଇକିରି ଭଲକି ଟିକେ କଷିଦେବି କହୁନ୍। ଆଉ ସେଟା ଦେଇକିରି ତରକାରୀ ରାନ୍ଧବି। ଆଉ ସିଆଡ଼େ ତ ମୁଇଁ ବସେଇଛେଁ କୁବି, ମାନେ କୁବି, ବାଇଗନ୍, ଆଲୁ, ଯେତେ ପନିପରିବା, ତ ସେଟା ବି ଭାଜି ହେଇଗଲାନ। ତ ସେନେ ମୁଇଁ ପନିର୍ ମସଲା ଟିକେ ଦେମି ବୋଲିଥିଲି, ପନିର୍ ମସଲା ନି ଥାଇ। ତ ଇନେ ମୁଇଁ ବନେଇକି ରଖିଛେଁ ଜିରା ଧନିଆ, ସେଟାକେ ଦେଇଦେମି। ଆଉ ଜିରା ଧନିଆ ବହୁତ ବଢ଼ିଆ ଲାଗ୍ସି। ତ ଇନେ ମୋର୍ ଡାଲମା ବି ହେଇଗଲାନ। ତ ସେଥି ବି ଟିକେ ଦେଇଦେଲି ଆଉ ଏଥି ବି ଟିକେ ଦେଇ ଦଉଛେ। ଆଉ ଏଇଟା ଭଲକିରି ମିକ୍ସ କରିଦଉଛେ। ଆଉ ସିଆଡ଼େ କୁବି ବି ମୋର୍ ମାନେ ସିଝି ଆସ୍ଲାନ। ତ ଟମାଟରଟା ଭାଜବାର୍ ଲାଗି କେତେ ବେଲ୍ ଲାଗ୍ବା। ତ ଦେଖୁନ୍, ମୋର୍ ମସଲା ବି ପୁରା ରେଡ଼ି ହେଇଗଲାନ। ଆଉ ଇଆଡ଼େ କୁବି ବି ହେଇଗଲାନ। ଆଉ ଏଇଟା ମୁଇଁ ପୁରା ଶୁଖସୁଖା ନି କରେ, ଆଉ ଶୁଖସୁଖା କଲେ ବି ତାର୍ ବାପା ପସନ୍ଦ ନି କରନ୍। ତ ଏଇଟା ହେଇଗଲାନ, ସିଝିଗଲାନ, ଆଲୁ ସବୁ ସିଝିଗଲାନ। ତ ଏଇଟା ମସଲା ଯେନ୍ କଷିକି ରଖିଥିଲି ଅଲଗା କିନି, ଏଇଟାକେ ଏଖେନ୍ ଇନେ ଦେଇ ଦଉଛେଁ। ଆଉ ଇନର୍ ମାନେ କଢ଼େଇଥି ବି ଏଖେନ୍ ସେ ମସଲା ପାଏନ୍ ସବୁ ଦେଇକିରି, ଧୁଇକିରି, ଏଥିକେ ଦେଇକିରି ଭଲକିରି ମିକ୍ସ କରିଦେମି, ଯେନ୍ତା କି ମସଲା ବି ପୁରା ମିକ୍ସ ହେଇଯିବା ଆଉ ବହୁତ ଟେଷ୍ଟି ଲାଗ୍ବା। ତ ଏନ୍ତି ତରକାରୀ ମାନେ ପୂଜା ପାଠ ଥି କଲେ ବହୁତ ଭଲ୍ ଲାଗ୍ସି। ଆଉ ମୁଇଁ ଏଥି କାଜୁ ଟିକେ ଦେସି ଯେ ଆଜ୍ କାଜୁ ନିନ, ତ ସେଥିର୍ଲାଗି କାଜୁ ନି ଦେଇ। ଆଉ କାଜୁ ଟିକେ ଦେବ ବେଲେ ବହୁତ ବଢ଼ିଆ ଲାଗ୍ସି। ତ ଫିର୍ ଇନେ ତେଲ୍ ବସେଇଦେଲିନ। ଆଉ ମୁନଗା ଫୁଲ୍ ଯେନ୍ ବସେଇଥିଲି ସେଟା ତ ସିଝିଗଲା, ମାନେ ଭାପେ କି ଦୁଇ ଭାପ୍ କହୁଁ, ଏନ୍ତା ହେଇଗଲା ବେଲେ ମୁଇଁ ଅଲଗେଇ ଦେଇଥିଲି। ଆଉ ଏଇନେ ଡାଏଲ୍ ବି ମୋର୍ ପୁରା ରେଡ଼ି ହେଇଗଲାନ। ତ ସେଠି ଦେଇ ଦେଇଛେଁ, କାଣା କି ତେଲ୍ ଯେନ୍ ଦେଇଥିଲି ସେଠି ଦେଇ ଦେଇଥିଲି କଞ୍ଚା ମିର୍ଚା। ଆଉ ସୁର୍ଷୋ ତ ନି ଦିଏଁ, ତ ସେଥିର୍ଲାଗି ଖାଲି କଞ୍ଚା ମିର୍ଚା ଦେଇଦେଲି। ଆଉ କଞ୍ଚା ମିର୍ଚା ହେଇଗଲା ବେଲେ ଦେଇଦେଲି ଟମାଟର୍, ଆଉ ଟମାଟର୍କେ ଭଲକିରି ସିଝବାର୍କେ ଦେବି। ଆଉ ସେଠି ଦେଇଦେଲି ନୁନ୍ ସ୍ୱାଦ ଅନୁସାରେ। ଆଉ ଏଇଟା ଭଲକିରି ମିକ୍ସ କରିକିରି ପୁରା ସିମ୍ରେ ଛାଡ଼ିଦେବି, ଯେନ୍ତାକି ପୁରା ମସ୍ତ ସିଝିଯିବା। ତ ସେତ୍କି ବେଲ୍କେ ବି ମୋର୍ ତରକାରୀ ହେଇଗଲା। ଆଉ ଭଜେଇ ଯାଇଥିଲାନ, ମସଲା ବି ଭଜେଇ ଯାଇଥିଲାନ, ଆଉ ଟିକେ ଯାକର୍ ପାଏନ୍ ଅଟ୍ଲେ ହେଇଗଲା ମୋର୍ ତରକାରୀ ତ ହେଇଗଲା। ତାର୍ପରେ ମୁଇଁ ଦେଇଦେଲି ସେଠି ଧନିଆ ପତର୍। ଧନିଆ ପତର୍ ଟିକେ ଦେବ ବେଲେ ବହୁତ ବଢ଼ିଆ ଲାଗ୍ସି ତରକାରୀଥି। ଆଉ ସାଦା ସିମ୍ପଲ୍ ହଉ କି ଯେନ୍ତା ବି ତରକାରୀ ହଉ, ଧନିଆ ପତର୍ ଟିକେ ଦେଲେ ବହୁତ ଭଲ୍ ଲାଗ୍ସି। ତ ଦେଖୁନ୍, ତରକାରୀ ମୋର୍ ରେଡ଼ି। ଆଉ ଇଆଡ଼େ ଟମାଟର୍ ବି ପୁରା ହେଇଗଲାନ। ଆଉ ମୁନଗା ଫୁଲ୍କେ ଯେନ୍ ମୁଇଁ ଟିକେ ସିଝେଇ ଦେଇଥିଲି, ସେଟାକେ ବି ଏଖେନ୍ ଦେଇଦେବି ଆଉ ଭଲକି ମିକ୍ସ କରିଦେବି। ତ ସାଦା ସିମ୍ପଲ୍ ତରକାରୀ, ଭଜା, ଶାଗ୍ ଯେନ୍ଟା କହୁଁ, ମୋର୍ ପୁରା ସବୁ ରେଡ଼ି ହେଇଗଲାନ। ଆଉ ସିଆଡ଼େ ମୁଇଁ ଡାଏଲ୍ ବି ପରଝି ସାରିଦେଲି। ତ ଏତ୍କି ବେଲେ ଆମର୍ ବାବୁ ଆସ୍ଲା। ଆଉ ଏଇଟା କାଁକାଣା ଆନି ଦେଇଛେ ଦେଖୁନ୍। ଆଉ ଦିୱାଲୀର ମିଠା। ଆଉ ମୁଇଁ କହିଲି କି ବହୁତ କମ୍ ମିଠା ଆନବୁ। ଆଉ ବେଶୀ ମିଠା ଆନଲେ ବେଶୀ ଖାଇ ହେଇଯାଉଛେ, ତ ମୁଇଁ ହେଥିର୍ଲାଗି କମ୍ ଆନଲା। ମୁଇଁ ବି ଖାଇବି। ପଛେ ଖା, ଏଖେନ୍ ନି। ତ ରାକ୍ଷୀ ଦେଖିକିରି ଆମର ବହୁତ ଖୁସ୍। ଆଉ ଇ ମିଠା ବହୁତ ଟେଷ୍ଟି ଲାଗ୍ସି। ଆଉ ଇନେ ଆନି ଦେଇଛେ କାଣା ଦେଖୁନ୍, ମାନେ ଛେନା ଆନି ଦେଇଛେ। ଆଉ ଆମର୍ ଗାଏ ତ ନୂଆ ବାଛୁର୍ ଦେଇଛେ ବେଲେ ସେଥିର୍ ଲାଗି ପିଅଁସ୍ ବି ଧରିକିରି ଏଇଟା ଆସିଛେ। ଆଜି ତାର୍ ମିଟିଂ ଥିଲା, ତ ଏସବୁ ଆମର୍ ଲାଗି ନେଇକିରି ଆସିଛେ। ଆଉ ରିୟା ଆଚାର୍ ଗୁଟେ ଅର୍ଡ଼ର କରିଥିଲା, ସବଜି ପତର୍ କିଛି ଭଲ୍ ନି ଲାଗ୍ବାର୍ କହେଲା। ଆଉ ସତ୍ କଥା ବି, ଆଜକାଲ୍ କାଁ ଗୁଟେ ମାନେ ଭାଇରାଲ୍ ଜର୍ ଧରିଛେ ଯେ କିଛି ସବଜି ପତର୍ ଭଲ୍ ନି ଲାଗ୍ବାର୍। ଯେନ୍ତା ରାନ୍ଧ, ଯେନ୍ତା କର, ପୁରା ମୁହଁକୁ ଭଲ୍ ନି ଲାଗ୍ବାର୍। ତ ସେଥିର୍ଲାଗି ଇଟା ଆଚାର୍ ଗୁଟେ ଅର୍ଡ଼ର କରିଛେ। ତ ଏନେ ଦେଖୁନ୍, ଏତ୍କି ଟିଫିନ୍ ଦେଖିକିରି ରାକ୍ଷୀ କହୁଛେ, "ମା, ଏଟା କେତେ ଭାରି କରୁଛେ, ଏଟା କାଣା ଏ?" ବୋଲିକିରି କହୁଥାଏ। ତ ଏଇଟା ଦେଖୁନ୍ କାଣା ଯେ, ଏଇଟା ହଉଛେ ପିଅଁସ୍। ଆଉ ଇ ପିଅଁସ୍ ତ ତାର୍ ରିୟା ଆଉ ତାର୍ ବାପାର ବହୁତ ପସନ୍ଦ, ତ ସେଥିର୍ଲାଗି ଇଟା ଆନି ଦେଇଛନ୍। ତ ଫ୍ରେଣ୍ଡସ୍, ଇଟା ରହେଲା ଆଜିର୍ ଭିଡ଼ିଓ, ଆଉ ଇଟା ରହେଲା ଆଜିର୍ ଅଁଲା ନବମୀର ଖାନା। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରିକି ବତାବେ। ଆଜିର୍ ଭିଡ଼ିଓକେ ଇନେ ରଖୁଛେଁ, ଫିର୍ ଭେଟମା ନୂଆ ଭିଡ଼ିଓ ନେଇକି। ତବ ତକ୍ ଲାଗି ବାଏ ବାଏ, ଜୁହାର, ଜୟ ମା ସମଲେଇ। Thank you, thank you. ତ ଫ୍ରେଣ୍ଡସ୍, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆଉ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ। ରହୁଛେଁ, ବାଏ।